ମରାଳ ବିହରଣ ଚରାର୍ଚିତ ଚରଣ, ଧରାଭର ହରଣ ଚରାଚର ଶରଣ, ଚରାବର କିରଣ, ଚରାବର କିରଣ, ଚରାଚର ଶରଣ ହେ। ଜୁହାର ଦର୍ଶକ ବନ୍ଧୁ, ଆଏଜ୍ ନାଟ୍ୟମହର୍ଷି ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଥିନ୍ ଆମେ ଏନ୍ତା ଗୁଟେ ପ୍ରତିଭାକେ ପାଇଛୁଁ। ଆସୁନ୍ ତାଙ୍କର୍ ସାଙ୍ଗେ ପରିଚିତ ହେମା, ତାଙ୍କର୍ କଳାକାର ଜୀବନ ବାବଦକେ ନେଇକରି। ମ୍ୟାଡ଼ାମ୍, ଜୁହାର। ଆଜ୍ଞା, ନମସ୍କାର। ଆଉ ଆପଣଙ୍କର ପରିଚୟ ଟିକେ ଦେବେ? ମୁଇଁ ବାସନ୍ତୀ ବେହେରା। ଆଜ୍ଞା। ଯୋଖିପାଲି ନୀଳମାଧବ ସଂକୀର୍ତ୍ତନ୍ୟ ମଣ୍ଡଳୀର ଗାୟିକା, ଯୋଖିପାଲି ସ୍କୁଲ ପଡ଼ା ସଂକୀର୍ତ୍ତନ୍ୟ ମଣ୍ଡଳୀର। ଆପଣ କୀର୍ତ୍ତନ ନାଚୁଛନ୍, ଗୁଟେ ସୁପରିଚିତ ଗୁଟେ କଳାକାର, ଗୁଟେ ଗାୟିକାଟିଆ ଇ ଅଞ୍ଚଳର। ଆପଣ ତେନେ କେଭୁଁ ତେନେ ଇ ମାନେ କୀର୍ତ୍ତନକେ ମନ ବଏଲା ଯେ ତେନେ ଗୀତ୍ ଗାଇବାର୍ ଲାଗି ସୁଯୋଗ ପାଇଲେ? କରବାର୍ 12 ବରଷ ହେଇଗଲାନ। 12 ବରଷ ହେଲା? 12 ବରଷ ହେଇଗଲାନ। କେନୁ ଆପଣ ତେନେ ପ୍ରେରଣା ଟିକେ ପାଇଲେ ଆଉ କୀର୍ତ୍ତନକେ ଗୁଟେ କଳାକାର ଜୀବନରେ ଗୁଟେ ବାଛି ନେଲେ? ଆଜ୍ଞା, ଆମେ ପହେଲା କରି ଆମର୍ ଯୋଖିପାଲି ଗାଁରେ ନାମଯଜ୍ଞ କଲୁ। ବେଲେ ସେଥିରେ ତାମାନେ କର୍ତ୍ତା କର୍ତ୍ତି ହେଇକରି ଆମେ ବସ୍ଲୁ ପୂଜାରେ। ବେଲେ ସେନୁ ଆମର୍ ଆଜ୍ଞା କହେଲେ, ଏନ୍ତା ତ ପୂଜାରେ ସମସ୍ତେ ବସନ୍ ଆଉ ଯଜ୍ଞ ସରିଗଲେ ସବୁ କିଛି ସଭେ ଭୁଲି ଯାଏସନ୍। ବେଲେ ଏନ୍ତା ଜିନିଷ୍ଟେ କର ଯେ ଯେନ୍ତା ସବୁଦିନ ଲାଗି ନାଁ ରହେବା ବଏଲେ। ଆର୍ ସେନୁ କାଣା କର୍ମା ଯେ ବଏଲି, ଆରୁ ମୁଇଁ ଟିକେ ଡରୁଥିଲି ଆଜ୍ଞା। ବେଲେ ସେ ନିଜେ ତାମାନେ ସବୁ ପିଲାମାନଙ୍କୁ ଡାକି ଆନିକରି ଆଉ ଶିଖେଇ କରି, ମୁଇଁ ତ ହେନ୍ତା କିଛି ନାଇଁ ଜାନିଥାଇ, କିନ୍ତୁ ଗୁଟେ କଳାକାର ପରିବାରରେ ଭଗବାନ ଜନ୍ମ ଦେଇଛେ। ଆଉ ଦାଦା ଭାଇ ଯାହା ଅଛନ୍, ବାପା ବି ଥିଲେ, ବଡ଼ ବାପା ବି ଥିଲେ ଗୁଟେ ଗୁଟେ କଳାକାର। ଆଉ ସେନୁ ଆମେ କେତେଟା ନାମ୍ ତାର୍ମାନେ ସେଟିଂ କଲୁ ଯେ ଆମେ ଯଜ୍ଞରେ ବସିକରି ବି ପ୍ରହର ଗୁଟେ ଦୁଇଟା ନେମା ବଲିକରି। ବେଲେ ଖାଲି ନାମ୍‌କେ ଏକା କଲୁ ଆଜ୍ଞା ସେ ବର୍ଷ। ତାରପରେ ଯଜ୍ଞ ସରିଗଲା, ନାମ୍ ପ୍ରହର ବି ଚଲାଲୁ। ଆଉ ସେନୁ ସେଦିନୁ ଆଜ୍ଞା ତାରୁ ସମସ୍ତଙ୍କର ଗୁଟେ ଆଗ୍ରହ ହେଇଗଲା, ଭଲ୍ ତାମାନେ ହଉଛେ, ନାମ୍ ତ ହଉଛେ, ବାକିଟା କାଁ କରି ନାଇଁ ହେବା ବଲିକରି ଆଉ ଶିଖାଶୁଖି କଲୁ ଗୀତ୍ ଗୁତା, ଆଉ ଚାଲିଛେ ସେଦିନୁ ଆଜ୍ଞା। ଗୁଟେ ଯଜ୍ଞନୁ ଆପଣଙ୍କର ତାନେ କଳାକାର ଜୀବନଟେ ଆରମ୍ଭ ହେଇଛେ। ଦର୍ଶକ ବନ୍ଧୁମାନେ ବି ଚାହୁଁଥିବେ ଗୁଟେ ଆପଣଙ୍କର କଣ୍ଠନୁ ଗୁଟେ ସୁମଧୁର ଗୁଟେ ଗୀତଟେ ଶୁନବାର୍ ଲାଗି ଚାହୁଁଥିବେ। ଆରୁ ଶୁନନ୍ ଆମର ଦର୍ଶକ ବନ୍ଧୁମାନଙ୍କୁ ଗୁଟେ ଗୀତଟେ। ଆଜ୍ଞା। ବଡ଼ ଦେଉଳରେ ତୋର ଉଡୁଛି ବାନା, ମଉନେ ବସିଛୁ ମୋର କାଳିଆ ସୁନା, ମଉନେ ବସିଛୁ ମୋର କାଳିଆ ସୁନା। ଭାଇ ଭଉଣୀଙ୍କୁ ନେଇ ରହିଛୁ ଆନନ୍ଦ ହୋଇ, ଏ ଦିନ ଜନେ ହେ ପ୍ରଭୁ କର କରୁଣା। ମଉନେ ବସିଛୁ ମୋର କାଳିଆ ସୁନା। 60 ପଉଟି ଭୋଗ ନ ପୁରିଲା ତତେ, ଅଇଁଠା ଖାଇଲୁ ଯାଇ ଶବରୀର ହାତେ। 60 ପଉଟି ଭୋଗ ନ ପୁରିଲା ତତେ, ଅଇଁଠା ଖାଇଲୁ ଯାଇ ଶବରୀର ହାତେ। ତଥାପି କରୁଣା ତୋର ନ ହେଲା ଉଣା, ମଉନେ ବସିଛୁ ମୋର କାଳିଆ ସୁନା, ମଉନେ ବସିଛୁ ମୋର କାଳିଆ ସୁନା। ଗୀତ ଗାଇଲେ, ଆମର ଦର୍ଶକ ବନ୍ଧୁଙ୍କୁ ମନ ବି ମୋହି ନେଲେ। ଆଉ କୀର୍ତ୍ତନ ଆର୍ ଆଘର୍ କୀର୍ତ୍ତନ ଭିତରେ ପାର୍ଥକ୍ୟ କାଣା ଅଛି? ବହୁତ ପାର୍ଥକ୍ୟ ଅଛେ ଆଜ୍ଞା। ଦିନୁ ଦିନକେ ତାର୍ମାନେ ଆମର୍ ଆଧୁନିକ ଜମାନା ଚାଲିଛେ, ଆଗୁ ତ ଆମର୍ ପୁରୁଣା ଥିଲା। ବେଲେ ଆମେ ଗୁଟେ ଏନ୍ତା କୀର୍ତ୍ତନ ପାର୍ଟି ଅଛୁଁ ଯେ ଆମେ ଦୁହିଟାକେ ନେଇକରି ଚଲସୁଁ ଆଜ୍ଞା। ମାନେ ଆଧୁନିକ ଆର୍ ପୁରାଣିକ। ସବୁକେ ନେଇକରି ଚଲସୁଁ। ଆଉ ଇହାଦେ ଦର୍ଶକ ବନ୍ଧୁମାନେ କାଣା ଚାହୁଁଛନ୍? ବେଶୀ କରି ଆଧୁନିକ। ଆଜ୍ଞା। ହଁ। ସେ ଯେନ୍ ଆଧୁନିକ ଯେନ୍ ଚାହୁଁଛନ୍, ଆର୍ ସେ ଆଧୁନିକ ଆର୍ ପୌରାଣିକ ଭିତରେ ଯେନ୍ ଗୀତ୍ ଚାଲୁଛେ, ଦର୍ଶକ ସନ୍ତୁଷ୍ଟ ନା ଅସନ୍ତୁଷ୍ଟ? ପୁରା ସନ୍ତୁଷ୍ଟ ଅଛନ୍ ଆଜ୍ଞା। ଦୁହିଟା ହେଲେ ସମସ୍ତେ, ପ୍ରାୟ ଦର୍ଶକ ବନ୍ଧୁ ତାମାନେ ସନ୍ତୁଷ୍ଟ ହେଇଯାଏସନ୍। ଅଧା ଆମର୍ ପୌରାଣିକ ଥିସନ୍, ପ୍ରେମିକ କୀର୍ତ୍ତନ ବାଲେ ଥିସନ୍, ଆଉ ଆମର୍ ଭାଇମାନେ ଇହାଦେ ଯେନ୍ଟା ବାହାରୁଛନ୍, ସେମାନେ ତାମାନେ ଆଧୁନିକ ଚାହେସନ୍। ବେଲେ ତାକର୍ ମନୋରଞ୍ଜନ ଲାଗି ଦର୍ଶକ ଯେନ୍ଟା ତ ଚାହେଁବେ ଆଜ୍ଞା, ସେଟା କରବାର୍ କେ ହିଁ ପଡ଼ବା। ହଁ, ଦର୍ଶକ ଇହାଦେ ଯେନ୍ ଗୀତ୍ ଚାହୁଁଛେ, ଆମେ ସେ ଗୀତ୍ ତାନେ ଗାଇଲେ ସେ ସନ୍ତୁଷ୍ଟ ହେବା। ତ ଆଗକେ ସପନ କାଣା? ହଁ, କୀର୍ତ୍ତନକେ ତ ଆମେ ସବୁଦିନ ଲାଗି ତାମାନେ ବଞ୍ଚେଇକରି ରଖବାର୍ ଲାଗି ଚାହୁଁଛୁଁ ଆଜ୍ଞା। ଆଉ ଗୁଟେ କଥା ଯେ ଆଧୁନିକ ବଏଲେ ବି ଆଜ୍ଞା ଅତ୍ୟାଧୁନିକ ନାଇଁ ହେଇଯିବାର କଥା। କୀର୍ତ୍ତନରେ ତାମାନେ ଆଧୁନିକ ଚଲୁଛେ, କିନ୍ତୁ ଅତ୍ୟାଧୁନିକ ନାଇଁ ହେଇଯିବାର କଥା। ସେଟା ବି ଗୁଟେ ଲିମିଟ୍ରେ ରଖବାର୍ କଥା ଆଜ୍ଞା। ସେଟା ଆମେ ସବୁବେଲେ ଦେଖସୁଁ, ଆଉ କୀର୍ତ୍ତନକେ ବଞ୍ଚେଇକି ରଖବାର୍ ଲାଗି ତାମାନେ ଆଧୁନିକ ଆଉ ପୁରାଣିକକେ ନେଇକରି ସବୁକେ ବଞ୍ଚେଇକରି ରଖବାର୍ ଲାଗି ଆମର ଚେଷ୍ଟା ସବୁବେଲେ ଯାଏ। ଆଉ ଗୁଟେ କଥା, ୟୁଟ୍ୟୁବରେ ଅନେକ ଗାୟିକାମାନେ ଅଛନ୍, ମୁଇଁ ରାତିରେ ଗୁଟେ ଭଲ୍ ଷ୍ଟାର୍ ହେଇଯାଇତି, ଗୁଟେ ଭାଇରାଲ୍ ହେଇଯାଇତି। ଯେନ୍ ମାନେ ବି ଭାଇରାଲ୍ ହଉଛନ୍, ସେମାନଙ୍କର ଗୀତ, ଆର୍ ଯେନ୍ ମାନେ ବି ତାନେ ବଣମଲ୍ଲୀ ବାଗି ଗାଁରେ ରହିଯାଉଛନ୍, ଯେନ୍ ତାନେ ଗାୟିକାମାନେ, ଆଉ ଯେନ୍ ମାନେ ଭାଇରାଲ୍ ହଉଛନ୍, ସେମାନଙ୍କର ଗୀତକେ ଦେଖମା ବେଲେ, ଆରୁ ଯେନ୍ ମାନେ ବଣମଲ୍ଲୀ ମାନେ ଗାଁରେ ଅଛନ୍, ସେମାନଙ୍କର ଗୀତ ଗୁଟେ ଅଲଗ୍ ଅଲଗ୍ ରହୁଛି। ସେ ଯେନ୍ ଭାଇରାଲ୍ ହଉଛନ୍, ଯେନ୍ ଗାୟିକାମାନେ ଭଲ ଗୀତ ନାଇଁ ଗାଇକରି କି ତାନେ ସମ୍ବଲପୁରୀ ଗୀତ ଗାଇକରି, ଆଉ ଆପଣ ସେ ଉପରେ ମତ କାଣା? ଯେନ୍ମାନେ ଭାଇରାଲ୍ ହଉଛନ୍ ଆଜ୍ଞା, ଆମର୍ ଚ୍ୟାନେଲ୍ ବାଲେକର୍ ଲାଗି ଖାସ୍ ଭାଇରାଲ୍ ହଉଛନ୍। ଆଉ ଯେନ୍ମାନେ ରହିଯାଉଛନ୍ ଆଜ୍ଞା, କଲାକାର୍ମାନେ, କଲାକାରୀମାନେ, ସେମାନଙ୍କୁ ଆଉ ତାଙ୍କର୍ ପରିବାରର ଲୁକେ ସାହାଯ୍ୟ କରି କରି ଆଜ୍ଞା, ତାଙ୍କର୍ କଲାକେ ତାମାନେ ଲୋକଙ୍କର ଆଗେ ପ୍ରଦର୍ଶନ କରେଇ ଦେବାର୍ କଥା ଆଜ୍ଞା। ଚେଷ୍ଟା କରି କରି ସମସ୍ତେ ସାହାଯ୍ୟ ସହଯୋଗ କରି କରି। ଆଉ ୟୁଟ୍ୟୁବରେ ଯେନ୍ମାନେ ଭାଇରାଲ୍ ହେଇଯାଉଛନ୍, ଯେନ୍ମାନଙ୍କର ତାମାନେ ବେଶୀ ତାମାନେ କୀର୍ତ୍ତନ ଚଲୁଛେ, ସେଟାକେ ସେମାନେ ଜାଣା କଲେ ବି ସେଟା ଭାଇରାଲ୍ ହଉଛେ ଆଜ୍ଞା। ସେମାନେ ଜାଣା ଗାଏଲେ ବି ସେଟା ଭାଇରାଲ୍ ହଉଛେ। ଇ ଜିନିଷ୍ ମାନେ ନାଇଁ ହେଇକରି ଯେନ୍ମାନେ ତାମାନେ ଗୁଟେ ଲାଇନ୍ରେ ଅଛନ୍, ଭଗବାନଙ୍କର ନାମ କିଛିଟା ସେମାନେ ରଖିକରି ଅଛନ୍, ସେ ତାକୁ ଟିକେ ସାହାଯ୍ୟ କରିକରି, ସମସ୍ତେ ସାହାଯ୍ୟ କରିକରି ଆଜ୍ଞା, ସେ ତାକର୍ କଲାକେ ବି ଆମେ ଲୋକଙ୍କର ଆଗେ ପ୍ରକାଶ କରିଦେବାର କଥା। ଆମର୍ ଇ ନାଟ୍ୟମହର୍ଷି ପ୍ରଡକ୍ସନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ତାନେ ବଣମଲ୍ଲୀ ଗାୟିକାମାନଙ୍କୁ ନେଇକରି ଆମର୍ ତାକୁ ଭାଇରାଲ୍ କରବାର୍ ଆମର୍ ଗୁଟେ ପ୍ରୟାସ ନେଇଛେ। ଆମେ ଯେନ୍ମାନେ ଭାଇରାଲ୍ ହେଉଛନ୍, ସେମାନଙ୍କୁ ଆମେ ଟିକେ ପଛ୍ କରିକିରି, ଯେନ୍ମାନେ ପଛେ ରହିଯାଉଛନ୍, ସେମାନଙ୍କୁ ଆଗକେ ନେବାର ଆମର୍ ଗୁଟେ ପ୍ରୟାସ ହେ। ଠିକ୍ ଅଛେ ମ୍ୟାଡ଼ାମ୍। ଆଉ ଗଲା ବେଲେ କିଛି ଗୁଟେ ଗୀତ୍ଟେ ଆପଣ ଶୁନୁନ୍। ଆଜ୍ଞା। ଆମେ ତ ଓଡ଼ିଶୀ, ଛାନ୍ଦ, ଚମ୍ପୁ, ଇ ଜିନିଷ୍ ମାନଙ୍କୁ ବହୁତ ଭଲ୍ ପାଏସୁଁ ଆଉ ଭଲ୍ ହେଇପାରସି ଆମର୍ ଯାହା ଆମେ ଶୁନୁଛୁଁ ଆଜ୍ଞା। ମୁଇଁ ବଲବାଟା ତ ଭୁଲ୍ ଏ, ଆମର୍ ଦର୍ଶକମାନେ ଯାହା କହୁଛନ୍। ବେଲେ ଆମେ କ୍ଷ ଚମ୍ପୁର ପଦେ ଗାଇଦେମା। ଆଉ ଇହାଦେ ତାମାନେ ଏନ୍ତା ଉଡ଼ା ଗୀତ୍ ମାନେ ତ ସମସ୍ତେ ଗାଉଛନ୍। ବେଲେ ଇଟା ମାନେ ଇ ଗୀତ୍ର କିଛି ଓଜନ୍ ନାଇଁନ ଆଜ୍ଞା। ଖାଲି ନାଚି ବାହାରୁଛେ ବୋଲି ଗାୟିକା ମାନେ ଗାଉଛନ୍ ଆଉ ନାଚୁଛନ୍। ଠିକ୍ ଅଛେ ଆଜ୍ଞା। କ୍ଷମା କମ୍ପା ଧର ହେ, କ୍ଷୀର ସାଗର ସମ୍ଭବା କୁଚ, କ୍ଷୀର ସାଗର ସମ୍ଭବା କୁଚ କୁମ୍ଭ ଯୁଗଳ ପରି ରମ୍ଭ ଚତୁର ହେ, କ୍ଷମାନୁକମ୍ପା ଧର ହେ। କ୍ଷିତି ଚକ୍ର ବାଳ ମହା ରୀତି ନିବାରଣ ହେ, କ୍ଷିତି ଚକ୍ର ବାଳ ମହା ରୀତି ନିବାରଣ ହେ, ଶ୍ରୁତି ଶିର ଅବତଂସା, ଶ୍ରୁତି ଶିର ଅବତଂସା କୃତି ଶ୍ରୀଚରଣ ହେ, ମରାଳ ବିହରଣ ଚରାର୍ଚିତ ଚରଣ ଧରାଭର ହରଣ ଚରାଚର ଶରଣ, ମରାଳ ବିହରଣ ଚରାର୍ଚିତ ଚରଣ ଧରା ଭର ହରଣ ଚରାଚର ଶରଣ, ଚରାବର କିରଣ, ଚରାବର କିରଣ, ଚରାଚର ଶରଣ ହେ। କ୍ଷମାନୁକମ୍ପା ଧର ହେ। ଏ ଥିଲେ ଆମର ଗାୟିକା ବାସନ୍ତୀ ବେହେରା, ତାଙ୍କର୍ ସାଙ୍ଗେ ଆମର ଗୁଟେ ଭେଟି ଥିଲା। ଜୁହାର।